ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ମୁଇଁ ଆପଣମାନକେ ବହୁତ ସାରା ସ୍ୱାଗତ କରୁଛେଁ। ତ ଇଟା ନିଆ ହେଇଥିଲା ସକାଲର୍ 9, 9:30 ପାଖାପାଖି ହେଇଥିଲା ନ କହ ତ। ତ ଏଟା କପଡ଼ା ମାନେ କାଚିକିନା ଶୁଖେଇଥିଲି ବୋଲ ତ, ହେଲେ ସେଟାକେ ନେଇ ଦୁନେଇଥିନି। ସିଲେଇ ବସ୍ମି କିନି ବେଲେ ଇ କାମ୍ ସେ କାମ୍ ସବୁ ଭୁଲେଇ ଯାଇଥିସି। ଯେତେବେଲେ ଯେନ୍ କାମ୍ ସୋର୍ କଲେ ସେ କବାର୍ କରୁଥିସି ବଏଲା ଭଲିଆଟା ମୁଇଁ। ଇଟା ବହୁତ୍‌ଟେ ଥିଲା କପଡ଼ା ଲତା, ସବୁ ଶୁଖି ଯାଇଥିଲା ନା, ସବୁକେ ରଖି ପକାସି 2-3 ଦିନଟା ବୋଲେ ତ। ଆରୁ ଶାଢ଼ୀ ପଟା ମାନେ ବି ଥିଲା ତାଲି, ମୁଇଁ ରଖି ନେଇଥିଲି। ସେଦିନେ ଯାଇଥିନି ଇଟା କାଚିକିନା, କାଚ୍ସି ଦିନେ ଆରୁ ସେଟା ଶୁଖବା 3 ଦିନ୍ ତକ୍, ଆର୍ ବାହାରେ ପଡ଼ବା 2 ଦିନ୍, ଆର୍ ପଛେ ଯାଇକି ସେଟାକେ ରଖ୍ସି ମୁଇଁ। ଏନ୍ତା ହଉଥିସି ନ ଜାନିଛ। କେଁ ସାମାନ୍ ଗୁଟେ ଯଦି ବି ଗଡରେଜ୍‌ରୁ ବାହାରେ ଆସ୍ଲା, ତ ସେଟା ଗଡରେଜ୍‌କେ ଯିବାର୍ ଲାଗି ନାଇଁ ହେଲେ ବି 3 ଦିନ୍ 4 ଦିନ୍ ଲାଗ୍ସି। କାମ୍ କବାରେ ହନ୍ଦଲେ ହେଇଯିବ, କାଣା କରବ ହେଲେ, ହେ କି ନି? ତ ଏଇଟା ମୁଇଁ ସବୁକେ ରଖିଦେଲି ବୋଲେ ତ। ଆରୁ ଏବେକା ମୁଇଁ, ଆଜି ଥିଲା ରବିବାର, ଭିଡ଼ିଓ ଟିକେ ଲେଟ୍‌ରେ ଯାଉଛେ। ଆରୁ ଆଜି ବଜାର ଥିଲା କହ ତ, ତ ଏଇଟା ଘିଚି ଦେଇଛେଁ ବେଲେ କିନି ଗଡରେଜ୍ ନେ ଜାଗା ନି ନା, କେନେ ରଖ୍ମି, କେନେ ରଖ୍ମି ବୋଲୁଛେଁ। ତ ଏଇଟା ବରକସି ନ କିନି ଉପରେ ନା ଏନ୍ତା କୁଚା କୁଚା କରି ରଖିଦେଇଛେଁ। ଘାଏ କପଡ଼ା ଗୁଟେ ଘିଚି ଦେବ କିନି ବେଲେ ଘାଏ ସେ ଟା ଅବସ୍ଥା ହେଇଯାଉଛେ। ଆଉ ଇଟା ନିକା ମୁଇଁ ଫଲ୍ ଲଗେଇକରି ଆନିଛେଁ ଶାଢ଼ୀକେ, ଆର୍ ଘାଏ ବି ନାଇଁ ପିନ୍ଧବାର୍ ତାଲି। କେନ୍ତା ହଉଛେ ଯେ କେଜାନେ, ଟିକେ ପିନ୍ଧି ଦେଖ୍ମି ବୋଲି ଭାବୁଥିଲି। भला मछलियाँ भी क्यों उड़ती नहीं। ମଛଲି, କାଲ୍ କହିଥିଲି ମଛଲିଟା। ସତେ ହେଡ଼େଟା ଗୁଟେ ଅନା ହେଇଛେ। ହେଲେ କାଁ ମଛଲି ଆଜି ମୁଇଁ ନାଇଁ ଜାନବାର୍, କାଁ ମାଛ୍ ଆଜି ବୋଲେ ତ ଇଟା ଆମେ ଦେଖ୍ମି। ବଜାରରୁ ଆନିଛନ୍ ସାମାନ୍। କାଣା କାଣା ଯେହେତୁ ଅଛେ, ଛୋଟ ମୁନା ଗୁଟେ ଥି ଅନା ହେଇଛେ। କାଁ ଯେ आग लगा दे, जला दे यहाँ मस्तियाँ। ଦେଖ୍ସି ନା ମୁଇଁ କେଡ଼େ ମାଛ୍ ଆଏ। ତାକେ କାଟମି ଆର୍ ଗାଧମି, नहीं तो ये मुझे बर्बाद कर देगा। ସବୁଆଡ଼େ ଛିଟକିବା ବିସର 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 ମାଛ। ରୁଇ ମାଛ ରେ ମସ୍ତ ଲାଗୁଛେ। ଭଲ୍ ଦିଶୁଛେ ନା? ହବେ, ଠିକ୍ ଠାକ୍ ଟିକେ ବଢ଼ିଆ ଦିଶୁଛେ ନା? ମତେ ମାଛ୍ କିନି ତାର୍ ମାନେ ଖାଇବାକେ ପସନ୍ଦ ନାଇଁ ଥିଲା ଆଗରୁ କିନି, ମାଂସ ଫେଭରେଟ୍ ଥିଲା। ଏଇଛେନ୍ କିନି ଧୀରେ ଧୀରେ କରି ମାଛ୍ ମୋର୍ ଫେଭରେଟ୍ ହେଇଯାଉଛେ। ବେଲେ କା 2-4 ଦିନ ନି ଖାଇଲା ପରେ କିନି ୟାଦ୍ ଆସୁଥିସି କି ଖାଇତି। ରବିବାର ଦିନ ହିଁ ଖାଏସୁଁ ସେଟା। ଖାଇତି ଖାଇତି ଲାଗି ଲାଗୁଥିସି। ଆର୍ ଆମେ କିନି ଶ୍ରାବଣ ନାଇଁ ମାନୁ କହ ତ। ଶ୍ରାବଣ ନାଇଁ ମାନବାର୍। 5 ଦିନ ଖାଲି ଯେନ୍ଟା ମାନସୁଁ, ଯେନ୍ ପଚକ କସନ୍ ନା? ଯାଏସିଁ ରେ, ଥୁଇ ଯାଏସିଁ ଫ୍ରିଜ୍ ଭିତରେ। ସାମାନ ପତର ଟିକେ ରଖୁଥା, ମୁଇଁ ବ୍ରଶ୍ ଟିକେ କରିକିନା ଆଏସି। ପାଏନ୍ ଟିକେ ହେଲେ ପିଇମି। ଘର୍ ଦ୍ୱାର୍ ସବୁ ସଫା କରି ସାରିଥିଲି ନ ବୋଲ ତ, ଏବେ ନିକେ ମୁଇଁ ମାଛ୍‌କେ ବାଛିକିନା ନିକେ ଗଧା ପଧା କରମି। ତ ଇଟା କେନ୍ତା କରି ଇଟାକେ ବାଛମି ବୋଲୁଥିଲି, ପନଖି ଗୁଟେ ଛୋଟ୍‌ଟା କିନି ବେଲେ କାଟି ନାଇଁ ହୁଏ, ଟିକେ ଯଦି ବି ମାଛ୍ ବଡ଼୍ ହେଇଗଲା ବେଲେ। ଆର୍ ଇଟାକେ ମୁଇଁ ଖୁତ୍ରି ନି ଜାନେ ଯେ, ମୋର୍ ନଖ୍ ନିକେ ଭାଙ୍ଗି ଗଲା ଲେଖେ ହେସି। ଡେବ୍ରି ହାତେ ନଖ୍ ଟିକେ ଟିକେ ଅଛେ ବେଲେ କିନି ଭାଙ୍ଗି ଗଲା ଲେଖେ ଲାଗ୍ସି। ଆର୍ ମତେ ସେ ନଖ୍ ଭିତରେ ନିକେ ପଶି ଗଲା ଲେଖେ ଲାଗ୍ସି ସେ କାତିଟା। ତ ଯହିଁ ତହିଁ କରି ସେଟାକେ ମୁଇଁ ବାଛଲି ଆର୍ ଗାଧନି ବୋଲ ତ। ଆର୍ କିନି ମାଛ୍ ଆନବାର୍ ଲାଗି ନିକେ ମୁଇଁ କାଲି କହିଥିଲି କି ମାଛ୍ ଟିକେ ଆନିଦେବ ବୋଲିକିନା, ତ ହଁ କହିଥିଲେ। ହେଲେ ମୁଇଁ ସକାଲେ ଆନିଦେବେ ବୋଲିକିରି ମୁଇଁ ନି ଭାବିଥାଇ ବୋଲ ତ, ହେଲେ ସେମାନେ ଆନିଦେଲେ ବେଲେ ନି ମତେ ଖୁସ୍ ଲାଗିଗଲା। ଆଉ ଏଠାନେ ମୁଇଁ ଗୀତ୍ ଗଉଥିଲି, ମୁହଁ କାନ୍ କେନ୍ତା ହଲଉଛେଁ ଦେଖୁଛ କିନି। ତ ବୋର୍ ଲାଗୁଥିସି ବେଲେ ନି ମୁଇଁ ହେନ୍ତା ଭୁରକୁଟିଟା କରୁଥିସି। ମସଲା ବି ଇଟା ମୁଇଁ ବାଟି ସାରିଦେଲି ନ, ମାଛ୍ ନିକେ କଢ଼େଇନେ ବସେଇଛେଁ ଯେ ନିକେ କଢ଼େଇନେ ବିଲା ଲେଖେ ହଉଛେ। ତ ମନ୍ ପୁରା ଭାଙ୍ଗିଗଲା ମତେ ହେନ୍ତା ଲାଗଲା ଜାନିଛ। ପୁରା ଗୁଲା ମାଛ୍ କାଟିଥିଲେ ମୁଇଁ ଭଲ୍ ଭଲ୍ କିନା, ପୁରା ଗୋଲ୍ ଗୋଲ୍ କରି ସୁନ୍ଦର୍ ସୁନ୍ଦର୍ କରି କାଟିଥିଲି। ଯେତେବେଲେ ଛାନ୍ଲେ ନିକେ, ସେତେବେଲେ ନିକେ ପୁରା ସେ କଢ଼େଇନେ ନିକେ ପୁରା ଲଟ୍କି ଗଲା। ତ ମନ୍ ପୁରା ଭାଙ୍ଗିଗଲା ବୋଲ ତ ଖୋରି ବୋଇଲି। ଆର୍ ଇଟା ନିକେ ଶାଗ୍ ଆନିଥିଲେ ଯେନ୍, କାଁ ଶାଗ୍ କହେସନ୍ ଯେ ମା? ମାନେ ଜାନେ, ଏଥି ମୁଖଲି ଲଗେଇକରି ରାନ୍ଧବ ବୋଲିକରି କହୁଥିଲେ ବୋଲ ତ। ତ ଇଟାକେ ମୁଇଁ କାଟି ନଉଛେଁ ଜରିରେ, ହେ ମୁନାରେ ନିକେ ଫଲ୍ ଅଛି ଯେନ୍ କମଲା ଫଲ୍, କମଲା ଫଲ୍ କି ସାନ୍ତରା ଫଲ୍ ଏ ଯେ। ତ ସେଟାକେ ନିକେ କମଲା ଫଲ୍ ହେଇଥିବା, ସନ୍ତରା ଫଲ୍ ନାଇଁ ସେ ବୋଲ ତ। କମଲା ଫଲ୍ ବେଲେ ସେଥି ନିକେ ମୋର୍ ନାନୀ ପଠେଇ ଦେଇଛେ ସେଟା ଘରୁ ନିକେ। ମୋର୍ ହଜବେଣ୍ଡ କାଏଲ୍ ଯାଇଥିଲେ କିନି ଘରକେ ବେଲେ କିନି, ଆଉ ମୋର୍ ନାନୀ ହେଟା ଦେଇଥିଲା, ମିର୍ଚା ଦେଇଥିଲା ଆରୁ ହେ ଫଲ୍ ଦେଇଥିଲା। ହେଥିର୍ ରସ୍ ବାହାର୍ କରମି ବୋଲ ତ ମୁଇଁ ଆଜିକା, ଏନ୍ତା ସେ ଲେମ୍ବୁ ମିର୍ଚା ସାଜମି କହ ତ, ଯେ ଇଟା ଫଲ୍ ରସ୍ ଆରୁ ମିର୍ଚା ସାଜମା ହେଁ, ଭଲ୍ ଲାଗ୍ସି। ଫଲ୍ ରସ୍ ଆରୁ ମିର୍ଚା କିନି ମିଠା ମିଠା ଲାଗୁଥିସି ଫଲ୍ ରସ୍ ଟିକେ କିନି, ଲେକିନ୍ ଭଲ୍ ଲାଗ୍ସି। ତ ଦେଖ, ଏଇଟା ମୋର୍ କଢ଼େଇରେ ନିକେ ଇ ପ୍ରକାରେ ଲଟକିଛେ କି ଉତ୍କାବୁ ବେଲେ ସବୁ ବିଦ୍ରି ଯିମି ବଏଲା ଭଲିଆ ହଉଛେ ସେ ମାଛ୍ଟା। ତ ଥେଇ ଦିଅ ବଇନି, ଆର୍ ନିକେ ମୁଇଁ ଆର୍ ଟିକେ ଫେର୍ ବସେଇ ନେଇଥିସି, ସିତଲୁ ଥାଉ, ସିତଲି ସାରଲେ ଭେଲ୍ ଟିକେ ଉତ୍କିବା କେଁ ବଇନି ସେଟାକେ। ତ ସିତଲିଲା ପରେ ବି ଟିକେ ଲଟକିଲା ଲେଖେ ହେଲା, ଶାଗ୍କେ ଧୁଇ ନେସି ହେତେବେଲେ ତକ୍ ବଇଲି ବୋଲ ତ। ତ ବହୁତ୍ ଜୋର୍ ଜବରଦସ୍ତି ସେଟାକେ ହିଟି ହୁଟା ଦେଖଲି, ନେଇ ହେଲା ବୋଲ ତ। ସେଟାକେ ଛାଣି ଛାଣିକିନା ମୁଇଁ ଏନିକି ସେନିକି ଯାଉଛେଁ, କାରଣ କିନି ଟିକେ ଥଣ୍ଡା ହେଲା ବେଲେ ହିଟବା କେଁ ବୋଲିକିରି, ଫେର୍ ବି କିନି ନେଇ ହିଟଲା। ତ ନି ହେଲା ବେଲେ କିନି ମୁଇଁ ସେଟାକେ ତାୱାରେ ଦେଲି ବୋଲ ତ। ଦେଖୁଛ କିନି କେନ୍ତା ହେଇଯାଇଛେ, ଇଟା ତଲ୍ ଉପର୍ ସାଇଡ୍ ବୋଲ ତ, ଫେର୍ ବି ନି ଉତ୍କିଲା। ଆର୍ ଦେଖୁନ୍, ଉତ୍କିଲା ପରେ ନିକେ ପୁରା କେନ୍ତା ଦରଦରା ହେଇଗଲା, ଯେନ୍ତା କି ସେ, କହ ତ ସୁଢ଼ା ଲାଗ୍ଲେ ଯେନ୍ତା ନି ହେସି, ହେନ୍ତା ହେଇଗଲା। ତ ଏବେ ନିକେ ମୁଇଁ ତାୱାନେ ଦେଇଛେଁ, ତାୱାରେ ଦେଲାକେ କିନି ବଢ଼ିଆ ହେଲା, ଟିକେ ବି ନାଇଁ ଲଟକିଲା। ତାୱାରେ ଚକେଲ୍ କରସି କିନି ବେଲେ ମତେ ଭଲ୍ ନାଇଁ ଲାଗେ ଏନ୍ତା ମାଛ୍ ମୁଛି ଛାନବାର୍ ଲାଗି। ତ ସେଥିର୍ଲାଗି ମୁଇଁ ମାଛ୍ ନାଇଁ ଶୁଖଉଥିଲି ଇତି ବୋଲ ତ, ନି ଭାଜୁଥିନି। ଚକେଲ୍ କଲେ କିନି ଚକେଲ୍ ହୁଏନି, ଯଦି ବି କାଣା ଗୁଟେ ତାୱାନେ ଭାଜି ଭୁଜା ଦେଇଥିବ ବେଲେ, ହେଥିର୍ଲାଗି କିନି ନାଇଁ କରିନ ବୋଲ ତ। ହେଲେ କିନି ମାଛ୍ଟା ନିକେ ଚାର୍ ପିସ୍ ପୁରା ବିଦ୍ରିଲା ଲେଖେ ହେଲା ବେଲେ କିନି ମତେ ଭଲ୍ ନାଇଁ ଲାଗଲା, ପୁରା ମନ୍ଟା ଭାଙ୍ଗିଗଲା ଲେଖେ ଲାଗିଲା। ବେଲେ ଗୁଟେ ଜିନିଷ୍କେ ଘକି ହେଇକରି ରାନ୍ଧୁଥିବ କି କାଣା କରୁଥିବ ବେଲେ ସେ ଜିନିଷ୍ଟା ହେନ୍ତା ହେଲେ ଟିକେ ଭଲ୍ ନାଇଁ ଲାଗେନି। ଇଆଡ଼େ ମୁଇଁ ଶାଗ୍ ବସେଇଛେଁ, ଶାଗ୍କେ ମୁଇଁ ପଛେ ରାନ୍ଧବାର୍ କଥା, ହେଲେ କିନି ଆଘ ରାନ୍ଧୁଛେଁ। ମାଛ୍ ଅଛେ ତାହେଲେ ଇଆଡ଼େ ଛାନିଛେଁ, ରଖା ହେଇଛେ, ଦେଖୁଛ କିନି ଗୁଟେ ପ୍ଲେଟ୍, ବାକି କିନି ଉଦୁଡ଼ି ଗଲା ଦୁଇ ଚାରିଟା କି ଚାରିଟା, ବେଲେ ଭଲ୍ ନାଇଁ ଲାଗଲା। ହଁ, ବାକି ମୋର୍ ସେ ବାପା ହେନ୍କେ ଗଲେ ବୋଲେ ମୁଇଁ ତ ଯାଏ। କେନ୍କେ ଯାଏସନ୍ ତୋର୍ ବାପା? ଯେନ୍ ଗଞ୍ଜ ଏନ୍ତା କାଟି ଦେଇଥିସି। କେନେ କାଟଲା ଗଞ୍ଜ ଏନ୍ତା ମତେ କହ ତ? ସେ ଦିନେ। ହେ ଯେନ୍ ଇଡଲି ଦୁକାନ ଯେନ୍ ଅଛେ, ହେନେ ଯେନ୍ କାଟସି ଯେ, ହେ କାଟସି ଯେନ୍ ଗଞ୍ଜ ଲେଖେ। ନାଇଁ। ତୋର୍ ବାପା କଟେଇ ମଗାସନ୍ ଏନ୍ତା, ଯେନ୍ ଖୁରି ଗୁଟେ ଉବୁଡ଼େଇ କରି କାଟିଦେବା ବେଲେ। ପାର୍ଥ ଲେଖେ ଦିଶଛେ ରେ ଆମର୍ କିଏ ଆଜି? ପାର୍ଥ ଲେଖେ ଦିଶଛେ ଆମର୍ କିଏ ଆଜି? ଇଟା ସୁକେ, ଉଠ, ଉଠ, ମୁଇଁ ରାନ୍ଧି ଯାସି, ଉଠ, ମୁଇଁ ରାନ୍ଧି ଯାସି। କିଛି ନି ସେ, ଗାଧି ଯା। ନାଟ କରୁଛ ଯେ। ଏ, ଇଟା ଦେଖ, ଏ। ଇଟା କେତେ ବାର ପକାବ ଗା? ସେ ମେଟାକେ ଛାଡ଼େନି ନା। ଇଟା ମିର୍ଚା ଅଛି, ମୋ ନାନୀ ପଠେଇଛେ। କାଲ୍ ମୋର୍ ହଜବେଣ୍ଡ ଦେଇଥିଲେ ଯେ ମିର୍ଚା ଆର୍ ଫଲ୍। ଏଟାକେ ଚିପମି ବୋଲେ ତ ରସ୍ ବନାମୁ। ସାରସୁଁ ତାହେଲେ ରାନ୍ଧିବା। ତାରପରେ କରମି। ଏଥି କିନି କାଲ୍ ମୁଇଁ ମୁଖଲି ଲଗେଇକିରି ଶାଗ୍ ରାନ୍ଧିଥିଲି। ସେ ମୁଖଲିଟା ରହିଯାଇଛେ ବୋଲେ ତ। ଏଥି ଲଗେଇଦେବ ବୋଲଛନ୍, କେନ୍ତା ଲାଗ୍ବା ଯେ କେଜାନି। ବାହାର କରି ଆମେ। ये देखो। ପାତଲ୍ ଘଣ୍ଟା ଲଗାମି ଜାନି କି ଜାନିଛି। ରାନ୍ଧି ସାରସି, ମାଛ୍କେ ରାନ୍ଧମି, ଏତ୍କେ କଭର୍ କରମି। ତ ଇଟା ହେଇଗଲାନ ମୋର୍ ଶାଗ୍ ରେଡି, ଆରୁ ମୁଖଲି ଟିକେ ଥିଲା ଲଗେଇଦେଲି ବୋଲେ ତ, ଆରୁ ଭଲ୍ ଦିଶଛେ ତ କେନ୍ତା ଲାଗ୍ବା ଯେ କହି ନାଇଁ ହୁଏ। ଏବେ ନିକେ ମାଛ୍ ରାନ୍ଧମି, ଆରୁ ଶାଗ୍କେ ସେତେବେଲେ ତକ୍ ପହେଲା ରଖିନେସି। ଆର୍ ବାବୁ କାଣା କହୁଥିଲା ହେଟା ଜାନିଛ, ବେଲେ ବାଲ୍ କାଟି ହେଇଯିବୁ ବୋଲିକିରି କହୁଥିଲେ, ବେଲେ ସେ ବୋଲୁଥିଲା କି ମୋର୍ ବାପା ନି ବାଲ୍ କଟେ ନେଲେ ମତେ ପୁରା ଗଞ୍ଜ ଉବୁଡ଼ାଲା ଲେଖେ କାଟିଥିସନ୍, ବେଲେ ଯେନ୍ ଆଗ୍ ସାଇଡ୍ରେ ବାଲ୍ ନିକେ ଏନ୍ତା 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 ନି ହେଇଥିସନ୍ ଗୋଟେ ଦେଖବନୁ, ତ ହେନ୍ତା କାଟି ଦେସନ୍ ବୋଲୁଥିଲା। ତ ମୁଇଁ ନିକେ ଅଲଗା ଠାନ୍କେ କାଟି ହେଇଯିବୁ ଆଜିକା ବୋଲୁଥିନି। ଘାଏ ତ କଟେଇକରି ଆନିଥିଲେ ଯେ ମୁଇଁ ଭିଡିଓ ବି ବନେଇଥିନି, ଦେଖିଥିବ, ପୁରା ଚତରେଇ ଦେଇଥିଲା କିନି ଯେ ଇନେ ସେନେ ନିକେ ମସିନ୍ ବଜେଇ ଦେଇଥିଲା ଯେ ସେ ମୂଷା କତରିଲେ ଯେନ୍ତା ନି ହେସି ହେନ୍ତା ହେଇଯାଇଥିଲା। ତ ସେଥିର୍ଲାଗି କିନି କହୁଥିଲି ମୁଇଁ କି ଭଲ୍ ଜାଗାକୁ ଟିକେ ଯିବ ଏଥର, କାଟି ହେବା ବୋଲୁଥିଲି ବେଲେ ସେ ନିକେ ଗୋ ଥାଏ ହେଟା। ଆରୁ ଛୁଆମାନେ କିହେ ନାଇଁ ଗାଧବାର୍ ତାଲି, ମୁଇଁ ଆଜିକା ଗାଧଲିନ, ଲିକା ବି ଗାଧଲାନ, ଆର୍ ଛୁଆମାନେ ସବୁ ଖେଲୁଥିଲେ ବୋଲେ ତ ରବିବାର୍ କିନି ବେଲେ ସେମାନେ ଟିକେ କଧରିସନ୍ ରବିବାର୍ ଦିନ ଗାଧବାର୍ ପାଧବାର୍କେ ଜଲ୍ଦି ଟିକେ, ବେଲେ ଖେଲି ମୁଢ଼ାସନ୍ କିନି ବେଲେ ସେଥିର୍ଲାଗି କିନି ସେମାନେ କଧରିସନ୍। ତ ଉପରକେ ଏଇଟା ପୁଛିଦେଲି ବୋଲେ ତ ଶାଗ୍ ରଖୁଥିଲି ବେଲେ ପଡ଼ିଗଲା ଶାଗ୍ଟା ତଲେନେ। ତ ମତେ କେନ୍ତା ହେଲା ଯେ କିନି କଥା କହ, ଆକ୍ଚୁଆଲି ନିକେ କାଣା ହେଇଛେ ତ, ଆପଣମାନେ ଜାନିଛନ୍ ନିକେ, ଏବେ ନିକେ ଜଷ୍ଟ ନିକେ ମୁଇଁ ଭାତ୍ ଖଉଥିଲି, ମୁଇଁ ଯେତେବେଲେ ଭଏସ୍ ଓଭର୍ ଦଉଛେଁ ସେତେବେଲର୍ କଥା କହୁଛେଁ। ଭାତ୍ ଖଉଥିଲି ଆରୁ ନିକେ ଭୁଲ୍ରେ ଥିବ ଆର୍ କାଏଁ ଜିନିଷ୍ ଗୁଟେ ଯଦି ବି ଭଟ୍ ଭାଟ୍ ପଡ଼ିଗଲା ବେଲେ ଭଲ୍ ନାଇଁ ଲାଗେ କିନି, ବେଲେ ହେନ୍ତା ମୁଇଁ ଭୁଲ୍ରେ ଭାତ୍ ଖଉଥିଲି ଆରୁ ବାବୁ ଘରେ ଲେଖେ ଲାଗୁଛେ, ନାନୀ ଘରେ ଭଲିଆ ଲାଗୁଛେ। କିଏ ଯେ ତ କହି ନି ପାରେ, ମୁଇଁ କବାଟ୍ ଖାପି ଦେଇଥିସି ନା ବୋଲ ତ, ଫିର୍ ବି କିନି ବମ୍ ଗୁଟେ ଫୁଟାଲେ ବୋଲ ତ ଯେନ୍ ଫଟକରା, ତ ପୁରା ଢଡ଼ାସ୍ କଲା। ହେତେ ବେଲୁ ନିକେ ଡରି ମରିଛେଁ ଯେ ନିକେ ଚମକି ଗଲି ବୋଲ ତ ପୁରା। ମୁଇଁ ଇଟା 3 ଦିନ୍ 4 ଦିନ୍ ହେଇଗଲାନ ନିକେ ଡରି ଡରି ମୋର୍ ଦିନ୍ ଯାଉଛେ ବୋଇଲେ ଚଲେ। କାଲି ବି ହେନ୍ତା ହେଲା। କାଲି କିନି ବଲ୍ ଖେଲୁଥିଲେ କି କାଏଁ ଯେ କିନି ସେ ବଲ୍ଟା ନିକେ ପୁରା ମାରିଦେଲେ ବେଲେ କିନି ଟାଟିନେ ଢଡ଼ାସ୍ କରି ପାଏଲା ବେଲେ ମୁଇଁ ଶୁଇ ପଡ଼ିଥିନି ଆର୍ ଚମକି ଗନି। ଏକ୍ଚୁଆଲି ମୁଇଁ ଟିକେ ଟିକେ ଚମକି ଯାଏସି, ଆର୍ ଚମକି ଗଲେ କିନି ଏତ୍କେ ମତେ ଭଲ୍ ନି ଲାଗେନ, ମୋର୍ ହାତ୍ ଗୋଡ଼୍ ନିକେ ହଲ୍ଲା ହଲ୍ଲା ଲେଖେ ଲାଗ୍ବା ଆର୍ କିନି ପୁରା ମତେ ଡର୍ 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 ପୁରା ଏନ୍ତା ଲାଗ୍ବା ବୋଲ ତ, ମୋର୍ ଛାତି ଭିତରେ ଡର୍ ପଶିଗଲା ଲେଖେ ଲାଗିଯାଏସି। ତ ଇଛେନ୍ ବି କିନି ହେନ୍ତା ହେଇଛେ, ତ ମତେ କଥା କହେବାର୍ କେ ବି ମତେ ଭଲ୍ ନାଇଁ ଲାଗ୍ବାର୍, କଥା ହ ହ ନାଇଁ ଲାଗ୍ବାର୍। ମୋର୍ ଛାତି ନିକେ ଧକ୍ ଧକ୍ ଭକ୍ ଭକ୍ କଲା ଲେଖେ ଲାଗୁଛେ। ଚମକି ଗଲେ ତାର୍ ମାନେ ମତେ ବହୁତ୍ ଏନ୍ତା ଲାଗ୍ସି, ମତେ ଲାଗ୍ସି କି ମୁଇଁ ହାର୍ଟ ଆଟାକ୍ ହେଇକିନା ମରି ମୁରା ନାଇଁ ଯାଏସି ନା ଭଲିଆ ଲାଗ୍ସି। ମୁଇଁ ହଠାତ୍ ମୁଇଁ ଖୁରିକିନା ଯଦି ବି ପଡ଼ିଯିବା ବେଲେ ବି କିନି ଚମକି ଯାଏସି, ଜାନିଛ। କେନ୍ ଠାନେ ମୁଇଁ ଏକ୍ଲା ଥିସି ଘରେ କିନି, ବେଲେ ଭୁଲ୍ରେ ଥିସି, ବେଲେ କେନ୍ ଆଡ଼େ କିନି କାଣା ଖୁଡ଼ଖାଡ଼ କଲେ ବି ଡରି ମରସି। ତ ଇଟା ନିକେ ତ ବମ୍ ଫୁଟେଇଦେଲେ, ବମ୍ ନି ବଲବ, ଫଟକରା ଫୁଟେଇଦେଲେ ବେଲେ କିନି ଝଚକି ଗନି ଯେ କିନି ମତେ ଭଲ୍ ନି ଲାଗ୍ବାର୍ କଥା ହେବାର୍ ଲାଗି। କାଲି ବି ହେନ୍ତା ହେଲି, ପରଦିନେ ବି ହେନ୍ତା ହେଲି। ଶୁଇ ପଡ଼ିଥିବ ବେଲେ କିଏ ଗୁଟେ କଲେ କଲେ ରଡ଼ୁଥିଲେ ବି ଦେଖବ ଜହରି ସେ ରଡ଼ଲା ଲେଖେ ଲାଗ୍ସି କିନି। ହେଲେ କିନି ବନେଇକିନା ରଡ଼ି ଦେଲେ ତ ଆର୍ ଟିକେ ଡରି ମରବ, ହେ କିନି। କାଲି ବି ହେନ୍ତା ଚମକି ଗନି ଯେ କିନି ମତେ ଦିନ୍ ଗୁଟା ରାଏତ୍ ଗୁଟା ଭଲ୍ ନାଇଁ ଲାଗ୍ଲା। ଆଜି ବି ହେନ୍ତା ହେଲିନ, ମତେ ଇଛେନ୍ ଆର୍ ଭଲ୍ ନାଇଁ ଲାଗେନ, ଜାନିଛ। ତ ଇଟା ନିକେ ସେ ମିର୍ଚାକେ ଧୁଇଦେଲି ବୋଲ ତ, ପାଏନ୍ ଟିକେ ନିଥରି ଯାଉ ବଇନି, ଆର୍ ଇଟା ରଖିଦେଇଛେଁ। ବେଲ୍ ଧୁଇଲ୍ ଭେଲ୍ ହେଇଥିବା ବଇଲି, ବେଲେ ସାଜ୍ମି କିନି, ସାଜ୍ମି ବେଲେ ଯେନ୍ ମିର୍ଚା ଝୋଲ୍ ବନାମି, ଲେମ୍ବୁ ମିର୍ଚା କରମି ବୋଲ ତ। ମସଲାକେ କଷି ନେଲି, ଆର୍ ସେଥିନ ଇଟା ନିକେ ମାଛ୍କେ ଲଗଉଥିଲି, ଆର୍ କିନି ବାବୁ କାନ୍ଦିତେ ଲାଗଲା କି ମତେ କୁଟୁ ବିଟି ଦେଲା ବୋଲିକିରି। ଆରୁ ଦେଖୁଛ କେନ୍ତା କାନ୍ଦୁଛେ ଯେ। ସବୁବେଲେ ମାନେ ଏନ୍ତା ମା ଲଡୁଥିସନ୍ ବୋଲ ତ, କେତେ ରଡୁଥିବ, ଟୁଣ୍ ବହୁତ ଦୁଖେଇ ଯାଏସି। ସେଟାକେ ଫିର୍ ଧରଲି ଆର୍ କୁଟୁ ନିକେ ଗଲି ଗାଳି ଲଡ଼ି, ଏ କାଁ ହେଲା ଯେ ପିଟିଛୁ ବୋଲିକିନା। ତ ସେ ବଏଲା ମୁଇଁ ନାଇଁ ପିଟବାର୍, ତାମାନେ ନର୍ଦୁଥିଲା ଆର୍ ମୋର୍ ଦିହେନେ ହମଡ଼େ ହେଲା ଯେ ସେ କାନ୍ଦୁଛେ ବୋଲିକିରି କହୁଥାଏ। ତ କାର୍ କଥା ସତ୍ ଯେ କେ ଜାନେ, ଦୁଇ ଭାଇ ଭଉଣୀ ଥିଲେ ବୋଲ ତ। ତ ଦେଖଲେ ଇ ଲୋକ୍ ଦେଖିଥିତ ବେଲେ ସିନା ତୁଇ ଏନ୍ତା କଲୁ କି ସେନ୍ତା କଲୁ ହେଲେ ବୋଲତ। ଫିର୍ ବି କୁଟୁକେ ଗାଲି ଦେଲି, ବାବୁ କାନ୍ଦୁଥିଲା କିନି ବେଲେ ତୁମ୍ ପରବା ବଇନି ଆରୁ ସେଟାକେ ଗାଲି ଦେଲି ବେଲେ ସେ କାନ୍ଦଲା। ଏନ୍ତା ତାର୍ ମାନେ କନ୍ଦା ଗଗା ଅଛେ ନ। ଇମାନେ ରଡୁଥିସନ୍ ନ ବୋଲ ତ, ଇମାନେ ଥିଲେ ମତେ ରଡ଼ା କିଲ୍ଲା କି କିଛି ହେତେ ପ୍ରୋବ୍ଲେମ୍ ନାଇଁ ହୁଏ। ଏକ୍ଲା ଥିଲେ ଯେନ୍ତା ମୁଇଁ ଭୁଲ୍ ହେଇକିରି ଥିମି ନିକେ, ହେତେ ବେଲେ ନିକେ କି ଗୁଟେ ପଛଆଡୁ ଆସିକିରି କଥା ଗୁଟେ କହିଦେବା ବେଲେ ବି ଡର୍ ଲାଗି ଯାଏସି। ତ ଇଟା ନିକେ ମୁଇଁ ପାଏନ୍ ଦେଇଦେଲି ମାଛ୍ ଥିନ, ଆଉ ନିକେ ଖୁରିକିନା ଏତେ ସାରା ବାହାରିଛେ। ମାଛ୍ ରାନ୍ଧଲା ଦିନେ ବନେ ଗୁଡ଼ା ତ ଖୁରିକିନା ଲଟକା ହେଇଯାଏସି କିନି। ତ ଇଆଡ଼େ ଇଟା ଡବକୁଥୁ ବୋଲ ତ, ସ୍ଲୋ କରି ନେଇଛେଁ ମୁଇଁ ସେଟାକେ। ଆର୍ ଯାଇକିନା ନିକେ ଇଟା ଲିକାକେ ଦେଲି, ଏନ୍ତା ମିର୍ଚାକେ ଫାଡୁଥା ବଇଲି, ମଝା ମଝାନେ ଚିରୁଥା ବଇଲି। ଏଛେନ୍ ନିକେ ସେଟାକେ ମୁଇଁ କାଟ୍ମି। କୁଟୁ ଗାଧୁଛେ ବୋଲ ତ, ପରି ଗାଧି ସାରଲାନ, ଜଣେ ଜଣେ କରି ଗାଧବ। ରବିବାର ଦିନ ବହୁତ ଲେଟ୍ ହେଇଯାଏସି। ଆଜକା ମୁଇଁ ଜଲ୍ଦି ଗାଧି ଦେସି ରେ ବଇଲି ବେଲେ, ଆଜ୍ ମତେ ଲେଟ୍ ନାଇଁ ହେଲା ବୋଲ ତ, ଛୁଆମାନେ ଧୀରେ ଧୀରେ କରି ଗାଧୁଛନ୍। ବାବୁ ଆର୍ କୁଟୁ ଅଛନ୍ ତାଲି, ତିନି ମା ଝି ଖାଲି ଗାଧିଛୁଁ। ଲିକା ମିର୍ଚା ଚିରୁଛେ, ଇଆଡ଼େ ମୁଇଁ ରସ୍କେ ତା ଚିପବି କହ ତ। ଫଲ୍ ପୁନା, ଫଲ୍ ନିକେ ପୁରା ଯେତେ ଲେଖା ରସ୍ ବାହାରୁଛେ ଯେ ନାଇଁ କହନ, ଏନ୍ତା ପୁରା କିନି, ହେ ଯେନ୍ ଡବା ନେ କିନି ଅଧା ଡବା ପଖାପଖି ହେଇଗଲା ଜାନିଛ ରସ୍ଟା। ମିର୍ଚା କମ୍ ଆର୍ ରସ୍ ବେଶୀ ହେଇଗଲା, ତ ମୁଇଁ ସବୁକେ ଡାଲି ଦେମି ନ। ଯଦି ବି ମିର୍ଚା ସରିଗଲେ ବେଲେ ସରିଗଲେ ସେ ରସ୍ରେ ଆର୍ ଘେ ଫେର୍ ମିର୍ଚା ଦେଇନେମି। ଆର୍ ପୁରା କିନି ଗଦ୍ ଗଦେଇ ଯାଉଥାଏ ରସ୍ଟା। ଆର୍ ଇଠାନେ ନିକେ ଆଗାଡ଼େ ନିକେ ବୋଇଲେ ମୋର୍ ଆଗାଡ଼େ କିନି ବାବୁ ଥିଲା, ବୋଇଲେ ମୋବାଇଲରେ ନାଇଁ ଦିଶତେ, ମୋବାଇଲର ପଛଆଡ଼େ ଥିଲା। ତ କାଁ କାଣା କହୁଥିଲା, ସେ ତାର୍ ସାଙ୍ଗେ କଥା ହଉଥିଲୁ ଇଟା। ତ ଇଆଡ଼େ ନାଇଁ ଆସବୁ ରେ ବାବୁ, ମୋବାଇଲ ପଡ଼ିଯିବା ବୋଲୁଥିଲି, ଧୁକୁଥା କିନି ଟିକେ ଟିକେ, ସେଥିର୍ ଲାଗି। ସେଟାକେ ଚିପି ଚୁପା ଦେଲି ମୁଇଁ, ଆଉ ଏବେ ନିକେ ଛନେ ରଖିଦେଇଥିମି ହେନ୍ତା ଖାଲି ନାଇଁ ବୋଲ ତ। ମିର୍ଚାକେ ଶୁଖେଇଛୁଁ କିନି, ମିର୍ଚାକେ ଧୁଇଥିଲି ବେଲେ ପାଏନ୍ ପୁନା ଯଦି ବି ଥିବା ବେଲେ କୁହିଯିବା, ତ ଟିକେ ଶୁଖି ଯାଉ, ପାଏନ୍ ଝରି ଯାଉ ବେଲି, ଆର୍ ସେଟାକେ କୁଲା ଥିନ ଶୁଖେଇ ଦେଲି, ଆର୍ ରସ୍କେ ମୁଇଁ ଘରକେ ନେଇଗଲି ବୋଲ ତ। ବାଦଲ ପାଗର ଲାଗି ଅନ୍ଧାର ଦିଶୁଛେ। ଷ୍ଟୁଲ୍ ଆନ ହେଟା। ତ ଇଆଡ଼େ ମୋର୍ ତୁନ୍ ହେଇକିନା ପୁରା ରେଡ଼ି। ଆର୍ ସୁର୍ଷୋ ମସଲା ବାଟିଥିଲି ବେଲେ ଟିକେ ପାଏନ୍ ଫଟକାଲା ଲେଖେ ହଉଥାଏ କହ ତ। ତ ପାଏନ୍ ଫଟକାଲା ଲେଖେ ହେଲେ ଭଲ୍ ନାଇଁ ଲାଗେ ନା। ତ ମାଛ୍କେ ମୁଇଁ ଟିକେ ଝୋଲ୍ କରିଛେଁ ବୋଲ ତ, ଭଲ୍ ଲାଗ୍ବା ବଇଲି ଆରୁ। ଆର୍ ଶାଗ୍ ରାନ୍ଧିଛେଁ। ଆର୍ ଇଟା ଦେଖୁନ୍, ଯେନ୍ ରସ୍ଟା ପୁରା ଏତେଟେ ହେଇଛେ, ଇଟାକେ ରଖି ନେଇଛେଁ। ତ ଚାଲନ୍, ଆଜିର୍ ଭିଡ଼ିଓ ଇଠାନେ ଏକା ଏଣ୍ଡ କରମି, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓନେ। ମତେ ତ ଭଲ୍ ନାଇଁ ଲାଗବାର୍ ସତେ, ଡରି ମରିଛେଁ ଯେ।